Hi friends, how are you? ମୁଇଁ ଆଶା କରୁଛେଁ ଭଗବାନଙ୍କର୍ ଦୟାରୁ ସବ୍ ଭଲ୍ ଥିବେ। ଆଜି ମୁଇଁ ବତାମି ଗୁଗୁଲ୍ ପେ ଆପ୍ସ ବିଷୟରେ। ତାର୍ ପୂର୍ବରୁ ଆପଣମାନେ ଆମର୍ ଟେକ୍ନିକାଲ୍ ଭିଡ଼ିଓ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଖାଲି ସବସ୍କ୍ରାଇବ୍ କରିନେଲେ ନାଇଁ ହୁଏ, ତାର୍ ସାଙ୍ଗେ ସାଇଡ଼୍ରେ ଥିବା ଘଣ୍ଟାକେ ବି ଦବଉନ୍। କାଁ କରି ବେଲେ ମୁଇଁ ଯେନ୍ସି ବି ଏନ୍ତା ନ୍ୟୁ ନ୍ୟୁ ଭିଡ଼ିଓ ଅପଲୋଡ଼୍ କରମି, ତାର୍ ନୋଟିଫିକେସନ୍ ଆପଣମାନେ ପହେଲା ପାଇବେ। ତ ଚାଲୁନ୍ ଯିମା ଗୁଗୁଲ୍ ଆପ୍ସକେ। ଫାର୍ଷ୍ଟ କଥା ହେଲା, ଆପଣମାନେ ଯେ ଯେ ବି ଗୁଗୁଲ୍ ପେ ଆପ୍ସ ନାଇଁ ରଖି, ଭିଡ଼ିଓର ଡିସ୍କ୍ରିପସନ୍ରେ ତାର୍ ଲିଙ୍କ୍ ଅଛେ, ଡାଉନଲୋଡ଼୍ କରୁନ୍ ଆଉ ଆପଣମାନେ ବି 51 ଟଙ୍କାର ରିୱାର୍ଡ଼ର ଫାଇଦା ଉଠଉନ୍। ତ ଡେରି ନାଇଁ କରୁନ୍, ଭିଡ଼ିଓକେ ଯିମା, ଆପ୍ସକେ ଯିମା। ଇଟା ହଉଛେ ଗୁଗୁଲ୍ ପେ ଆପ୍ସ। ଫାର୍ଷ୍ଟ କଥା, ଇଟା ଚଲାବାର୍ ଲାଗି ହେଲେ ତିନିଟା ଜିନିଷ୍ ବେଶୀ କରି ଦରକାର୍ ପଡ଼ବା। ଫାର୍ଷ୍ଟ ହେଲା ସ୍ମାର୍ଟଫୋନ୍, ସେକେଣ୍ଡ, ପହେଲା ସ୍ମାର୍ଟଫୋନ୍ ଦରକାର୍, ତାର୍ ପରେ ତାର୍ ପରେ ମୋବାଇଲ୍ ନମ୍ବର୍ ସାଙ୍ଗେ ବ୍ୟାଙ୍କ୍ ଆକାଉଣ୍ଟ ଲିଙ୍କ୍ ଥିବାର୍ କଥା। ବ୍ୟାଙ୍କ୍ ଆକାଉଣ୍ଟ ଲିଙ୍କ୍ ଥିବାର୍ କଥା। ତାର୍ ପରେ 3 ନମ୍ବର୍ ହେଲା ATM ଥିବାର୍ କଥା। ଫାର୍ଷ୍ଟ ରିୱାର୍ଡ଼କେ ଯିମା। ଇଟା ହଉଛେ ମୋର୍ ଟୋଟାଲ୍ ରିୱାର୍ଡ଼ 441। ଇ ରିୱାର୍ଡ଼ଟା ରିଚାର୍ଜ କଲେ ମିଲସି। ଇଟା 101 ଟଙ୍କା ଇନଭାଇଟ୍ କରିଥିଲି ଗୁଟେ ଫ୍ରେଣ୍ଡକେ, ସେ ଲିଙ୍କରୁ ଡାଉନଲୋଡ଼୍ କରି କରି ଟଙ୍କାଟେ ପଠେଇଥିଲି ବେଲେ ଇଟା 101 ଟଙ୍କା ରିୱାର୍ଡ଼ ଆସିଥିଲା। ଇ ସବୁ ରିଚାର୍ଜିଂର ରିୱାର୍ଡ଼ ଏ, ତାର୍ ସାଙ୍ଗେ ଟ୍ରାଞ୍ଜାକ୍ସନ୍ କଲେ ବି ରିୱାର୍ଡ଼ ମିଲସି। ବହୁତ୍ ବହୁତ୍ ରିୱାର୍ଡ଼ ଅଛେ। ଇ 51 ଟଙ୍କା ଇଟା ଫାର୍ଷ୍ଟ ମୁଇଁ ଜଣେକର୍ ଲିଙ୍କରୁ ଡାଉନଲୋଡ଼୍ କରିଥିଲି ବେଲେ 51 ଟଙ୍କା ଇଟା ରିୱାର୍ଡ଼ ହେଇଥିଲା ସିଧା ବ୍ୟାଙ୍କ୍ ଆକାଉଣ୍ଟକେ। ତ ଆପଣମାନେ ବି ଯଦି ଏନ୍ତା ନ୍ୟୁ ନ୍ୟୁ ରିୱାର୍ଡ଼ ନେବାର୍କେ ଚାହୁଁଛନ୍ ବେଲେ ଗୁଗୁଲ୍ ପେ ଆପ୍ସକେ ଡାଉନଲୋଡ଼୍ କରୁନ୍। ଡାଉନଲୋଡ଼୍ କରି କରି ବ୍ୟାଙ୍କ୍ ଆକାଉଣ୍ଟ ଲିଙ୍କ୍ କରି କରି ଟଙ୍କାଟେ ଇ ଆକାଉଣ୍ଟକେ ପଠାବେ। ତେହେରୁ 51 ଟଙ୍କା ରିୱାର୍ଡ଼ ଆସ୍ବା ଫାର୍ଷ୍ଟରୁ। ତାପରେ ତାର୍ ପରେ ପରେ ଆଉ ବି ବହୁତ୍ ରିୱାର୍ଡ଼ ଅଛେ। ରିଚାର୍ଜ ଫିଚାର୍ଜ କରବେ, ମୋବାଇଲ୍ ରିଚାର୍ଜ, DTH recharge, ଏସବୁ। ତାର୍ ସାଙ୍ଗେ ସମସ୍ତ ଟ୍ରାଞ୍ଜାକ୍ସନ୍ ମଧ୍ୟ କରିପାରବେ ମୋବାଇଲ୍ ଥ୍ରୁନୁ। ଇ ଆପ୍ସ ଥ୍ରୁନୁ ଯେକୌଣସି ମନୁଷ୍କେ ପଇସା ପଠେଇ ପାରବେ। ଯେକୌଣସି ଆକାଉଣ୍ଟକେ ବି ପଇସା ପଠେଇ ପାରବେ, ଅଲ୍ ଟ୍ରାଞ୍ଜାକ୍ସନ୍ ଏଥିରେ କରିପାରବେ, ସପିଂ କରିପାରବେ, ବହୁତ୍ ଫେସିଲିଟି ଅଛେ। ଆପ୍ସକେ ବ୍ୟବହାର୍ କରୁନ୍, ଯାର୍ ପାଖେ ବ୍ୟାଙ୍କ୍ ଆକାଉଣ୍ଟ ଲିଙ୍କ୍ ଅଛେ। ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, ସେୟାର୍ କରବେ ଅର୍ କମେଣ୍ଟ କରବେ। Thank you.